ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ତ ଆଜି ହଉଛେ ଶିବରାତ୍ରି। ତ ଆମର୍ ଗାଁନେ ଇଟା ପୂଜା ଗୁଟେ କରସନ୍ ମନ୍ଦିର ପାଖେ। ଆମର୍ ଫିଲହାଲ ଇ ମନ୍ଦିର ତ ଉଦ୍ଘାଟନ ନି ହେବାର୍ ଥାଲି। ତ ଇ ପାଖେ ଗୁଟେ ମନ୍ଦିର ଅଛେ, ଇ ପାଖେ ଗୁଟେ ମନ୍ଦିର ଅଛେ ଯେ ଆମେ ଇନ ପୂଜା ପୂଜି କରସୁଁ। ତ ପୂଜା ଟାଇମ୍। ତ ଫାଇନାଲି ଗାଇସ୍, ଦେଖି ପାରୁଥିବେ ମୋର୍ ଛୋଟ ଛୋଟ ଭାଇମାନେ କେନ୍ତା ଡେକୋରେସନ୍ କରୁଛନ୍, ଇଟା ତୋରଣ ପତାକେ କେନ୍ତା ଦଉଛନ୍, ଦେଖି ପାରୁଥିବ। ଆଉ ଛୋଟ ଛୋଟ ଭାଇମାନେ ଦେଖି ପାରୁଥିବ କେନ୍ତା। ହାଏ କରିଦିଅ ଭାଇମାନେ, ହାଏ କରିଦିଅ। ଇଆଡ଼େ ବି ଅଛନ୍। ଆର୍ ବୁଢ଼ା ବୁଆ ବି କେନ୍ ଅଛନ୍, ସେଟା ଗୁଟେ ବୁଢ଼ା ବୁଆ ବି ଅଛନ୍। ତ ଇ ପାଖେ ଆମର ଇଟା ମନ୍ଦିର ଇନ ପୂଜା ହେସି। ଏବେ ତ ଇନ ଛୋଟରେ ପୂଜା ହଉଛେ। ଆଉ ଗୁଟେ ଦେଖିଥିଲି ଯେନ୍ ସେନ ନେକ୍ସଟ ଇୟରରେ ସେଟା ଉଦ୍ଘାଟନ ହେବା ଯେ ଇନ ଭଲସେ ବି ହେବା। ଆମର ଇଆଡ଼େ ଦେଖି ପାରୁଥିବ, ଇନ ଭଣ୍ଡାର ବି ଚାଲିସି ଇ ପାଖେ। ଫାଇନାଲି ଦେଖି ପାରୁଥିବ ଭାଇ, କେତେ ମେହନତ କରବାର୍ ପଡୁଛେ, ତ ଟିକେ ସପୋର୍ଟ କରିଦେବ। ଆମେ ଏନ୍ତା ଭିଡ଼ିଓ ବନଉଛୁ ଭଲ ଭଲଟା। ଆମର ସେ ଆଜ୍ଞା। ତ ଗାଇସ୍, ଇଟା ଆମକୁ ତ କାମ କରବାକେ ଏକା ପଡ଼ବା, କାଏଁ କି ଆମେ ଇଟା ଗାଁର ମନ୍ଦିର ଏ, ଆମର ବି ପୂଜା କରସୁଁ ଇନ, ଗାଁ ବାଲା ବି ପୂଜା କରସନ୍। ତ ଇଟା ଏବେ ତ ବେଶୀ ଖରା ହଉଛେ, ତ ଛାଇ ଲାଗି ତ ଏ ସର୍ଟ ଜାଗାନେ ତ ଆମକୁ ଟେଣ୍ଟ ଗାଡ଼ବାର୍ ଲାଗି ବି ନି ବନେ, ତ ଆମକୁ ଇନ ଛାଇ କରବାକେ ପଡ଼ବା। ତାହେଲେ ଇଟା ଆମେ ହେଲ୍ପ କରି ଯାଉଥିନୁ। ତ ଦେଖିପାରୁଥିବ କେନ୍ତା ଡାଲ୍ ମାନେ ଆଣିକରି ଆମେ ଇଟା ଦଉଛନ୍ ଦାମନ୍କେ। ତ ଇଟା ଆମେ ଏବେ ଡାଲ୍ ପତ୍ର ଦେଇକରି ଡାଇରେକ୍ଟ ଗାଧି ଯିମା, ଗାଧି କରି କରି ଫିର୍ फाइनली गाइस, हम अभी नहा के रेडी होके मंदिर के लिए निकल पड़े हैं। मेरे दोस्त भी दोनों आ गए हैं, तो चले हैं मंदिर। अभी चलते हैं हम। देख सकते हैं भाई, क्या है, क्या तो स्टार्ट हो गया था गाइस, तो देख सकते हैं। हम लोग आने में लेट हो गए गाइस। तो इधर भंडारा भी स्टार्ट हो गया था, देख सकते हैं भाई। ଏଟା ଆମର ମ୍ୟାନେଜର ଏଟା। ଆକେ ଚାନୁ। ଦେଖିପାରୁଥିବ, ଏଟା ଆମର କାଁ କରୁଛ ଦାଦା? କାଁ କରୁଛ? ଚାଲିଛେ ତ କାମ? ଆମର ଦାଦା କାଁ କରୁଛନ୍? କାଁ କରୁଛ ଦାଦା? କାଣା ଏଇଟା? କାଁ କରବ ଏଇଟା? ବେଲେ ଭଜିଆ ବନବା ଏଇଟା। ଦେଖୁନ୍ ଦାଦା କାଁ କାମ କରୁଛନ୍, ଏଇଟା ଆମର ଦାଦା ମାନେ ଦେଖୁନ୍ କେନ୍ତା କାଁ କରୁଛନ୍। ଏଇଟା ଆମର ଇଆଡ଼େ ଭଣ୍ଡାର ପୁରା ରାନ୍ଧା ବଢ଼ା ଚାଲିଛେ। ଆମର ମ୍ୟାନେଜର ଆଜ୍ଞା ଦେଖିପାରୁଥିବେ, ଏଇଟା ଅଗଲା ଭିଡ଼ିଓରେ ଥିଲା ମ୍ୟାନେଜର ଆଜ୍ଞା। ମୋର୍ ଭକୁଆ ସାଙ୍ଗମାନକେ ଦେଖିପାରୁଥିବେ କେନ୍ତା ଭୋକ୍ ହେଇକରି ବସିଛନ୍ ଏଇଟା। ଏଇଟା ଗୋଟେ ଆମର ମହାଜନ। ଏଇଟା ତ ବଡ଼ ଭକୁଆ, ଜଙ୍ଗଲ ଭକୁଆ, ଦେଖିପାରୁଥିବ। ଏଇଟା ପକୋଡ଼ି ବନାବେ, ତାର ମେକିଂଟା ଦେଖି ପାରୁଥିବ କେନ୍ତା ବନଉଛନ୍ ଏଇଟା। ଫୁଲ୍ ଭଣ୍ଡାର ଅଛେ ଭାଇମାନେ, ଯାହା ଯାହା ଖାଇବାର ଅଛେ କୁରୁମପୁରୀ ଚକ୍ ଆସିଯିବେ ଆର୍ ମନ୍ଦିର ପାଖେ। ଏଇଟା ପୁରା ଭଣ୍ଡାରା ଜୋର ସୋର ସେ ଚାଲିଛେ ଇଆଡ଼େ ଦେଖିପାରୁଥିବ। ଆର୍ ମ୍ୟାନେଜର ଆଜ୍ଞା ତ ଯେନ୍ ପାଖେ ଦେଖିଲେ ସେନ ଅଛନ୍ ହୋ, ମ୍ୟାନେଜର ଆଜ୍ଞାକେ ଦେଖିପାରୁଥିବ। ଏଇଟା ଆମର ଦାଦି, ଦାଦି ଦେଖ ତ ଇଆଡ଼େ। ଏନ୍ତା କର, ଲାଇକ୍ କର କହ। ଏନ୍ତା, ଏନ୍ତା। ये प्यारी समझ गई। सकते हैं, हमारे यहाँ पे नाश्ते के लिए भी प्रबंध है। ତ ଆମର ଭାଇ ଇଟା ବନଉଛନ୍ ନାସ୍ତା। ତ ନାତିଆ କାଣା କହୁଛନ୍ ଇଟା? ବେସନ? ହଁ, ବେସନ ସେଟା ଆନବେ। ତ ଇଆଡ଼େ ଦେଖିପାରୁଥିବ ଆମର ସେଟା ଆଜ୍ଞା ଗୁଟେ ଦାଇଲ ଦେଖିପାରୁଥିବ ପୁରା ଉପର ଉପର ଅଛି। ଆମର ଏଟା ମହାଜନ ଆଜ୍ଞା। ଓ ମିସ୍ତ୍ରୀ, କେତେ ଟାଇମ୍ ଲାଗବା କହ ତ? କେତେ ଟାଇମ୍ ଲାଗବା ଆଉ? ପୁରା 10 ଟଙ୍କା ଦେଇଛି ତ। କାଣା ଦଉଛେ ଆମର ଏଇ ଶିବରାତ୍ରି ଦିନ କେଉଁ ଗୋଟେ ହୋଲସେଲିଂ ଦୋକାନଟେ ଖୋଲି ଦେଇଛେ। ଦେଖି ପାରୁଥିବ ଏଇଟା। ବ୍ରେଡ୍ ବନେଇଛେ। ଏଇଟା ବ୍ରେଡ୍ ବନେଇଛେ। କେତେ ଟଙ୍କା ଦଉଛ ବ୍ରେଡ୍‌ଟା? 5 ଟଙ୍କା ଗୋଟେ ପ୍ଲେଟ୍। ହେଁ? 5 ଟଙ୍କା ପ୍ଲେଟ୍। ଯେ ଦିଅ ତ, 5 ଟଙ୍କା ଗୋଟେ ପ୍ଲେଟ୍ ଦିଅ। ଆମର ଦାଦା ବି ଏଇଟା, 5 ଟଙ୍କା ଗୋଟେ ପ୍ଲେଟ୍ ଦିଅ ତ। 5 ଟଙ୍କା ଗୋଟେ ଦବ। 5 ଟଙ୍କାରେ ତ? ହଏ, ହଏ। ଜହ ପଇସା ବୁସିନ ଧରବା ଦେଖ ଭାଇ। ଏନ୍ତା ଦେଖିପାରୁଥିବ ଆମର ଏଇଟା ଦାଦା ମାନେ ଅଛନ୍, ଆମର ଏଇଟା ମହାଜନ ଆଜ୍ଞା ବି ଅଛନ୍। କେନ୍ତା କରବେ? ଦେଖିପାରୁଥିବ 5 ଟଙ୍କାରେ ଗୋଟେ ବ୍ରେଡ୍ ଚପ୍। ତ ଚାଲ ଏଇଟା ଟ୍ରାଏ ମାରମା। କ୍ୟାମେରା ବାବୁ ଟିକେ ଧରବ। ହଁ। ଏଇଟା ଦେଖିପାରୁଥିବ ଭାଇ। ଇଟା ଟ୍ରାଏ ମାରୁଛନ୍। ଟ୍ରାଏ ମାରୁଛୁ, କେନ୍ତା ଅଛି କହମା ଟେଷ୍ଟ ବି। ଏ ଶଳାରେ। ଏ ବୁଝବା। କେତେ ଭୁକା ଆଦମୀ ଗୁଟେ ଝପେ ହଉଛେ। कौन हैं ये लोग? कहाँ से आते हैं ये? यहाँ तुम्हारा खाना रे, ठीक है ना? आई बनाओ खा के। मोर ଲାଗି। वाह, वाह। ये क्या है भैया? हाँ भैया। हाँ, क्या है ये? ये वाला? हाँ। आलू चॉप। आलू चॉप है। और ये आप कौन है आप? इनका चेहरा देख लीजिए आप। ଜହ ବନେଇ ଦେଲୁ ନ, ବନ୍ଦ, ବନ୍ଦ କର। गाइस, यहाँ पर कैसे धराते हो यहाँ पे? पकौड़ी देते भैया, भैया देते। आपका नाम? आपका नाम? ଦେଖି ପାରୁଥିବ ଆଜ୍ଞା, ଅପରେଟର ଆଜ୍ଞା। ଚିତ୍ର ଚୁତ୍ରୀ ବି ବନାସନ୍, କଣ୍ଟାକ୍ଟ କରବ। ଅପରେଟର ଆଜ୍ଞା, କେନ୍ ଗାଁର ହୋ ଅପରେଟର ଆଜ୍ଞା, ତମେ ଦେଖ ତ ୟାର। ଓ ଅପରେଟର। କେନ୍ ଗାଁର ହୋ, ତମର ଡିଜେ ସେଟ୍ କେନଟା ଏ? यहाँ पे कैसे? ଏଇଟା ଆମର ମେକାନିକ ଦାଦା ବି ହେ, କଣ୍ଟାକ୍ଟ କରବ ଟିକେ। ତ ଫାଇନାଲି ଭଣ୍ଡାରା ଷ୍ଟାର୍ଟ ହେଇଥିଲା ନା, ତ ଚାଲ ଏନ୍ଜୟ କର୍ମା ଗୁଟେ ଛୋଟା ଗାନାରେ। जय हो, जय हो शंकरा, आदि देव शंकरा। ଗାଇସ୍, ଦେଖିପାରୁଥିବେ ଆମର ରାତିର୍ 8 ବାଜଲା ନା, ଫିର୍ ବି ଇଟା ଆମର ଇନ ଭଣ୍ଡାର ଜୋରଦାର ଚାଲିଛେ। ତ ଦାଦା ମାନେ ଇଟା କାଁ ବୋଲସନ୍ ଯେ, କାଣା ବୋ ଇଟା? ଗୁଲଗୁଲା ଛାନ୍ଦୁଛନ୍, ଦେଖିପାରୁଥିବ। ଇଟା ଆମର ମ୍ୟାନେଜର, କାଁ ବୋଲସନ୍ ଯେ ହେଡ୍ ମିସ୍ତ୍ରୀ ଦାଦା, ମିସ୍ତ୍ରୀ ଆଜ୍ଞା, ଇଆଡ଼େ ଦେଖନ୍ତୁ ଭାଇ। ହଁ, ମିସ୍ତ୍ରୀ ଆଜ୍ଞା ଦେଖିପାରୁଥିବ ଇଟା। ଆମର ଇଟା ହେଡ୍ ମିସ୍ତ୍ରୀ ନି, ସେଇଟା କାଁ ବୋଲସନ୍ ଯେ, ତାନୁ ଟିକେ ଛୋଟ ମିସ୍ତ୍ରୀ ହେ। ଦେଖିପାରୁଥିବ ଇଟା ନାଇଟ୍ରେ ବି 8 ବହୁଛେ ଏବେ, ନାଇଟ୍ରେ ବି ଆମର ଇଟା ଫୁଲ୍ ଇନ ଭଣ୍ଡାର ଚାଲିଛେ। ପୁରା ଇଟା ସବୁ ଏବେ ଦେଖିପାରୁଥିବ, ଇଟା ଆମର ବଡ଼ ଦାଦା। ଦେଖ, ପୁରା ଭଣ୍ଡାର ଚାଲିଛେ ତାଲି କୁରୁମପୁରରେ। ମୁଇଁ ଇଟା ଅଛେ ଏବେ ମନ୍ଦିର୍ ନେ, ତ ମୋର୍ ଛୋଟ ଛୋଟ ଭାଇ ମାନେ ଇଟା ମୋର୍ ସାଙ୍ଗେ ଗୁଟେ ବ୍ଲଗ୍ ବନା, ବ୍ଲଗ୍ ବନା ବୋଲୁଥିଲେ ଯେ ଇଟା ବନେଇ ଦଉଛେଁ। ତ ଭାଇ, କେନ୍ତା ଲାଗୁଛେ? ଦାଦାକେ ସପୋର୍ଟ କରବ। ଦାଦା।